ନମସ୍କାର ଦର୍ଶକ ବନ୍ଧୁ, ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଟେକ୍ନିକାଲ୍ ଦୀପା 01କେ। ଦେଖୁନ୍ ଆଜ୍ଞାମାନେ, ପିଏମ୍ କିଷାନର 20ତମ କିସ୍ତିକେ ସାରା ଭାରତର ଚାଷୀ ଭାଇମାନେ ଅପେକ୍ଷା କରିଛନ୍। ସମସ୍ତଙ୍କର ମନେ ଗୁଟେ ପ୍ରଶ୍ନ ଆସୁଛେ ଯେ କେବେ ପିଏମ୍ କିଷାନର 20ତମ କିସ୍ତି ମିଲବା? ହେଲେ କେହି ବି ସଠିକ୍ ଡେଟ୍ ଜାନି ନେଇ ପାରବାର୍। ୟୁଟ୍ୟୁବ୍ ଥି ବି ଆପଣମାନେ ଦେଖୁଛନ୍ ଯେ ୟୁଟ୍ୟୁବର୍ମାନେ କହୁଛନ୍ ଯେ ଜୁଲାଇ ଦ୍ୱିତୀୟ ସପ୍ତାହ ଥି ମିଲିପାରେ ବୋଲିକରି କହୁଛନ୍। ସଠିକ୍ ଡେଟ୍ କେହି ବି ନେଇ କହି ପାରବାର୍। ହେଲେ ଆପଣମାନେ ମୋର୍ ଭିଡ଼ିଓ ମାଧ୍ୟମରେ ଜାନବେ ଯେ କେତେ ଦିନ ଭିତରେ ପିଏମ୍ କିଷାନର 20ତମ କିସ୍ତି ମିଲବା ଯେ, ଆରୁ କାଏଁ ହେଲା ଯେ ମିଲବା ଯେ ଜାନି ପାରବେ। ଦେଖୁନ୍ ଆଜ୍ଞାମାନେ, 19ତମ କିସ୍ତି ହିସାବେ ଦେଖବାର୍କେ ଗଲେ ପିଏମ୍ କିଷାନର 20ତମ କିସ୍ତି ଜୁନ୍ ମାସର୍ ଲାଷ୍ଟ ସପ୍ତାହ ଭିତରେ ମିଲବାର୍ କଥା। ଆରୁ ସବୁ ଲୋକ୍ ଭାବୁଥିଲେ ଯେ ଜୁନ୍ ଲାଷ୍ଟ ତକ୍କେ ପଇସାଟା ଏକାଉଣ୍ଟକେ ଆସ୍ବା ବୋଲିକରି, ହେଲେ ହେନ୍ତା ନେଇ ହେଇ। କିଛି ଗୁଟେ କାରଣରୁ ସରକାର ପିଏମ୍ କିଷାନର 20ତମ କିସ୍ତି ଟ୍ରାନ୍ସଫର୍ ନେଇ କରି। ହେଲେ ଏବେ ଜୁଲାଇ ମାସ୍ ଚାଲୁଛେ, ଆରୁ ଜୁଲାଇ ମାସର୍ ଦ୍ୱିତୀୟ ସପ୍ତାହ ଭିତରେ ମିଲବା ବୋଲିକରି ସବୁ ଲୋକ୍ ଭାବୁଛନ୍। ହେଲେ ଦେଖୁନ୍ ଆଜ୍ଞାମାନେ, ପ୍ରଧାନମନ୍ତ୍ରୀ ଶ୍ରୀ ନରେନ୍ଦ୍ର ମୋଦି ଜୁଲାଇ 2 ତାରିଖରୁ 9 ତାରିଖ ତକ୍ ବିଦେଶ ଯାତ୍ରା ଥି ଥିବେ। ପିଏମ୍ କିଷାନର ଯେତେ ବି କିସ୍ତି ମିଲିଛେ, ପ୍ରଧାନମନ୍ତ୍ରୀଙ୍କର ଦ୍ୱାରା ପିଏମ୍ କିଷାନର ପଇସା ଟ୍ରାନ୍ସଫର୍ କରାଯାଇଛେ। ହେଥିର୍ ଲାଗି ସମ୍ଭାବନା ରହୁଛେ କି 9 ଜୁଲାଇ ପରେ ପିଏମ୍ କିଷାନ 20ତମ କିସ୍ତି ମିଲବାର୍ ସମ୍ଭାବନା ଅଛେ। ହେଲେ ସବୁ ମିଡ଼ିଆ ରିପୋର୍ଟରୁ ଖବର୍ ଆସୁଛେ ଯେ 18 ଜୁଲାଇରେ ପ୍ରଧାନମନ୍ତ୍ରୀ ବିହାରର ମୋତିହାରୀନ ଗୁଟେ କାର୍ଯ୍ୟକ୍ରମ ଯିବେ ଆରୁ ପିଏମ୍ କିଷାନର 20ତମ କିସ୍ତି ଟ୍ରାନ୍ସଫର୍ କରବେ ବୋଲିକରି ଖବର୍ ଆସୁଛେ। ହେଲେ ସରକାର ତରଫରୁ ଏନ୍ତା କିଛି ସରକାରୀ ଘୋଷଣା ନେଇ ହେବାର୍। ଯଦି ଆର୍ ନୂଆ ଅପଡେଟ୍ ଆଇଲେ ଆପଣମାନେ ମୋର୍ ଭିଡ଼ିଓ ମାଧ୍ୟମରେ ଜାନବାର୍କେ ପାଇବେ। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଟେକ୍ନିକାଲ୍ ଦୀପା 01କେ ସବସ୍କ୍ରାଇବ୍ କରୁନ୍। ଏନ୍ତା ନୂଆ ନୂଆ ଅପଡେଟ୍ ଆପଣଙ୍କର ନିକେ ପହେଲା ପହଞ୍ଚିବା। ଇନଫରମେସନ୍ ଭଲ୍ ଲାଗଲା ହେଲେ ମୋର୍ ଭିଡ଼ିଓକେ ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍। ଧନ୍ୟବାଦ।